ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆଉ ଇଟା ମୁଇଁ ଆମର୍ ଘର୍ ଟିକେ ସେୟାର୍ କରିଛେଁ। ତ ଦେଖୁନ୍, ଇଟା ହଉଛେ ଆମର୍ ଘରର୍ ବାଟ୍। ଆଉ ଇଟା ପହେଲାରୁ ଗେଟ୍ ଲାଗିଛେ, ତାପରେ ଇଟା ଘରର୍ ବାଟ୍। ତାପରେ ଇନୁ ଭିତରକେ ଢୁକମା। ଇଟା ଦେଖୁନ୍, ଇଟା ମହାପୁରୁ କୁଠି। ମହାପୁରୁ ଘର୍ ଛୋଟ୍ଟେ ଅଛେ ଇଟା। ଏଇ ସାଇଡ୍ ଉପରକେ ବାଟ୍ ଅଛେ, ଆର୍ ତାପରେ ଇଆଡୁ ଲମ୍ବା ବାରଣ୍ଡା ଅଛେ। ତ ବାରଣ୍ଡା, ଏଇଟା ଗୁଟେ ରୁମ୍। ଆଉ ଇଆଡ଼େ ଗୁଟେ ରୁମ୍ ଅଛେ। ଅନ୍ଧାର୍ ଦିଶୁଛେ ଟିକେ, ଜଣା ନାଇଁ ପଡ଼ବାର୍। ଏଇଟା ଯିମା ବାରି ଆଡ଼କେ। ଇଟା ରନ୍ଧା ଘର୍, କବାଟ୍ ଦିଆ ହେଇଛେ। ତାପରେ ବାରି ଆଡ଼କେ ଟିକେ ଯିମା। ଏଟା ବାରିଆଡ଼୍। ଫୁଲ୍ ଗଛ୍ ମାନେ ଅଛେ। ତାପରେ ଏଇଟା ଆଜିର ରନ୍ଧା ବଢ଼ା ଷ୍ଟାର୍ଟ। ଏଇଟା ଭାତ୍ ବସିଛେ, ଆର୍ ଇଆଡ଼େ ଶାଗ୍ ବସେଇଛେଁ ମୁଇଁ। ଭାଜି ଶାଗ୍। ଦେଖୁନ୍, ଇଆଡ଼େ ଭାଜି ଶାଗ୍ ହେଇଗଲା। ଆଉ ଇଆଡ଼େ ମୁଇଁ ଆଲୁ ପୋଟଲ୍ ଭଜା ବସେଇଛେଁ। ଆଉ ଇଆଡ଼େ ପଖାଲ୍ ହେଲାନ, ମୁଇଁ ଆଜ୍ ପଖାଲ୍ କରିଛେଁ। କେବେ କେବେ ଦିନେ ପଖାଲ୍ କଲେ ଭଲ୍ ଲାଗ୍ସି। ତ ଇଆଡ଼େ ହେଲା ପଖାଲ୍, ଆଉ ଇଆଡ଼େ ଶାଗ୍ ହେଲା। ଶାଗ୍ ହେଲା ପରେ ମୁଇଁ ବସେଇଛେଁ ଆଲୁ ପୋଟଲ୍ ଭଜା। ଏଠି ଖାଲି ନୁନ୍, ହଲ୍ଦି, ମସଲା ବାଲାଟା ଦେଇଦେଇଛେଁ। ଧନିଆ ଟିକେ ଟିକେ। ତାପରେ ଟିକେ ଖାପି ଦେମା ଟିକେ ସିଝବାର୍ ଲାଗି। ତ ହେଇଗଲା ଆମର ଆଲୁ ପୋଟଲ୍ ଭଜା। ତାପରେ ଇ ମାଛ୍ ଗୁଟେ ଆନିଥିଲେ ତ ସେଟା ଭାଜି ଦଉଛେଁ ତାକର୍ ଲାଗି। ମୁଇଁ ତ ମାଛ ମାଂସ କେଭେ ନାଇଁ ଖାଏ, ତ ସେ ଏକ୍ଲା ଖାଏବେ। ତ ଆଜିର ରନ୍ଧା ବଢ଼ା ଥିଲା ଇଟା, ଆଜିର ଲଞ୍ଚ ଇଟା ଥିଲା। ତ ଆପଣମାନଙ୍କୁ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର୍ କରିବେ, ଆଉ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରିଦେବେ, ଆଉ ସବସ୍କ୍ରାଇବ୍ ଜରୁର୍ କରିଦେବେ ଫ୍ରେଣ୍ଡସ୍, ଯେନ୍ତା କି ମୁଇଁ ଆଗ୍କେ ଯିମି। ଇଟା ହଉଛେ ଆମର୍ ବାରିଆଡ଼୍। ଇଟା ବାରିଆଡ଼େ ଅଛେ ମାୟା ଗଛ୍, କଦଲୀ ଗଛ୍, ମୁନଗା ଗଛ୍। ଆଉ ବାଏ। ଦେଖୁନ୍, କଦଲୀ ଗଛ୍ ବି ଅଛେ। ଇଆଡ଼େ ମାୟା ଗଛ୍ ଅଛେ। ଇଆଡ଼େ ଫୁଲ୍ ଗଛ୍, ଗଞ୍ଜା ଫୁଲ୍ ଗଛ୍ ଅଛେ। ଆଉ ଇନୁ ଜଗା ହେଇଛେ ଶାଗ୍, ଭାଜି ଶାଗ୍। ଉଇଲ୍ ଟିକେ ଜଗା ହେଇଛେ। ଆଉ ଇଆଡ଼େ ଜଗା ହେଇଛେ ଭାଜି ଶାଗ୍, ଇଆଡ଼େ ମୂଲା ଶାଗ୍ ଜଗା ହେଇଛେ। ଆଉ ଇଆଡ଼େ ଅଛେ ଧାନ୍ ଖେତ୍। ବହୁତ ସୁନ୍ଦର ଦିଶୁଛେ। ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରିବେ। ରହେଲି ମୁଇଁ, ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଇଆଡ଼େ ଅଛେ ଲାଟ୍ରିନ୍ ବାଥରୁମ୍। ଆଉ ଇଆଡ଼େ ଅଛେ କୁଆଁ। ତ ରହେଲି ମୁଇଁ, ବାଏ।